ଯେନ୍ ଭାଇମାନେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛନ୍, ତାଙ୍କର୍ ଲାଗି ଇ ଭିଡ଼ିଓ ଏ। ଏଛେନ୍ ରିସେଣ୍ଟଲି କାଣା ହେଲା, ମୋର୍ ଠାନ୍କେ ଗୁଟେ ଫୋନ୍ଟେ ଆସିଥିଲା, ଯେନ୍ଟା କି ଆପଣମାନେ ହ୍ୟାକ୍ ହେବାର୍ ଠାନୁ ବଚିକରି ରହୁନ୍। ଆଉ କେନ୍ତା ମତେ ଟେକ୍ନିକ୍ ଦ୍ୱାରା ଟେକ୍ନିକ୍ ପକେଇକରି ସେ ମୋର୍ ଚ୍ୟାନେଲ୍କେ ହ୍ୟାକ୍ କରବାର୍ ଲାଗି ଚାହୁଁଥିଲେ, ସେଟା ମୁଇଁ କହୁଛେଁ। ନୂଆ ୟୁଟ୍ୟୁବର୍ ହଉନ୍ କି ପୁରୁଣା ୟୁଟ୍ୟୁବର୍ ହଉନ୍, ଆପଣମାନେ ଇ ଭିଡ଼ିଓକେ ଦେଖୁନ୍, ଯେନ୍ତା କି ମୋର୍ ସାଙ୍ଗେ ଇହାଦେ ରିସେଣ୍ଟଲି କାଣା ଘଟଲା। ମୁଇଁ ଏବେ ଥିଲି ରିସେଣ୍ଟ ଗାଡ଼ି ଭିତରେ ବସିଥିଲି, ମୋର୍ ଠାନ୍କେ ଗୁଟେ ଫୋନ୍ଟେ ଆସ୍ଲା, ତିନ୍ ଥର ଫୋନ୍ ହେଲା, ତିନ୍ ଥର ପରେ ମୁଇଁ ଉଠାଲି, ମୁଇଁ ନାଇଁ ଜାନିଥାଇ। ସେ କହିଲେ ମତେ, ମୁଇଁ ନ୍ୟୁ ଦିଲ୍ଲୀରୁ କହୁଥିଲି, ଆଉ ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ରୁ କହୁଥିଲି, ଅଫିସ୍ରୁ କହୁଛେଁ, ହେଡ଼୍ ଅଫିସ୍ରୁ। ଆପଣଙ୍କର୍ ନିକେ ଇମେଲ୍ ଆଇଡିରେ ତିନିଟା ମେସେଜ୍ କଲୁନ, ଆପଣ କାଁ କରି, ମାନେ ସିନ୍ ନାଇଁ କରବାର୍, ମେସେଜ୍କେ କାଁ କରି ନାଇଁ ଓପନ୍ କରବାର୍ କହିଲେ। ତ ମୁଇଁ କହିଲି, ସାର୍, ମୁଇଁ ଟିକେ ବିଜି ଥିଲି, ଦେଖି ନାଇଁ ପାରିଲି କହିଲି। ତ ଜଲ୍ଦି ଓପନ୍ କର ବୋଲିକରି କହିଲେ। ତାରପରେ ଓପନ୍ କଲି ଯେତେବେଲେ, ତାରପରେ ମତେ ହେନେ କ୍ଲିକ୍ କର, ଦେଖିପାରୁଥିବେ ବି, ଯେନ୍ଟା କି ସ୍କ୍ରିନ୍ରେ ଅଛେ, ଦେଖିପାରୁଥିବେ, "ୟେସ୍, it's ମି" ଲିଖା ହେଇଛେ, ହେନ୍କେ ଓପନ୍ କର। ଓପନ୍ କଲା ପରେ କାଣା ହେବା, ଚାରଟା ଚାର୍ ଦେଇଦେବ, ଓକେ କରିଦେବ। ଓକେ କରିଦେଲା ପରେ ତେହେରୁ ଆପଣଙ୍କର ଯେନ୍ ଭ୍ୟୁ କମି ଯାଉଛେ, ସେଟା ତେହେରୁ ଭଲ୍ ଭ୍ୟୁ ଆସ୍ବା କହିଲେ। ମୋର୍ ତ ଆକ୍ଚୁଆଲି ଭ୍ୟୁ ନାଇଁ କମବାର୍, ମୁଇଁ କେନ୍ତା କରି ହେନ୍ତା କର୍ମି? ତାରପରେ ମତେ ଟିକେ ଡାଉଟ୍ ଲାଗଲା ଯେ ୟୁଟ୍ୟୁବ୍ ଚ୍ୟାନେଲ୍ରୁ ଏନ୍ତା ଫୋନ୍ ନାଇଁ ଆସେ କେବେ ବି। ମୁଇଁ ଯେତ୍କି ମୋର୍ ଜାନିଛେଁ, ଯେତେ ନଲେଜ୍ ଅଛେ, ମାନେ ୟୁଟ୍ୟୁବ୍ ଚ୍ୟାନେଲ୍ରୁ ଆଜ୍ଞା ମାନେ କିହେ ବି ଏନ୍ତା ଫୋନ୍ ନାଇଁ କରନ୍। ଆପଣମାନେ ଜାନିଥିବେ, ୟୁଟ୍ୟୁବ୍ ଚ୍ୟାନେଲ୍ରୁ କେବେ ହିଁ ଫୋନ୍ ନାଇଁ ଆସେ। ଆସ୍ବା, ଇମେଲ୍ ଆଇଡି ଆସ୍ବା, ଆଉ ସେମାନଙ୍କର ପାଖେ ଟାଇମ୍ ନାଇନ, ସେମାନେ ଗୁଟେ ଗୁଟେ ୟୁଟ୍ୟୁବର୍କେ ସେମାନେ କାଣା ଫୋନ୍ କରୁଥିବେ କେଁ ସେନୁ? ବିଲକୁଲ ନାଇଁ ଆସେ ଫୋନ୍। ଯେନ୍ ବି ନୂଆ ଭାଇମାନେ ୟୁଟ୍ୟୁବର୍ ୟୁଟ୍ୟୁବ୍ ଖୋଲିଛନ୍, ଆପଣ ବିଲକୁଲ ବି ମାନେ ଇ ଫାନେ ନାଇଁ ପଡ଼ବେ କି ପୁରୁଣା ୟୁଟ୍ୟୁବର୍ ମାନେ ବି ଫାନେ ନାଇଁ ପଡ଼ବେ, ନହେଲେ ପୁରା ଫସିଯିବେ, ପୁରା ହ୍ୟାକ୍ ହେଇଯିବା ଆପଣଙ୍କର ଚ୍ୟାନେଲ୍, ଯେନ୍ଟା କି ଏବେ ମୋର୍ଟା ହେବାର୍ନୁ ମୁଇଁ ପୁରା ବଚ୍ଲି ପୁରା ସାଙ୍ଗେ ସାଙ୍ଗେ। ତ ମୁଇଁ ତାକେ କହିଲି, ସାର୍, ମୋର୍ 1 ଲାଖ୍ ସବସ୍କ୍ରାଇବର୍ ହେଲାନ, ମୋର୍ ପ୍ଲେ ବଟନ୍ କେନ୍ତା ନାଇଁ ଆସ୍ବାର୍ କହିଲି। ତାକେ ମୁଇଁ ଏନ୍ତା ଟିକେ ଇଏ କଲି, ହେଲେ ସେ ମତେ କହେଲା କି, ତମର୍ 1 ଲାଖ୍ ସବସ୍କ୍ରାଇବର୍ କେନ ଅଛେ? ତମର୍ ତ ଲାଖେ, ସରି, ତମର୍ ତ 1200 ସବସ୍କ୍ରାଇବର୍ ଅଛେ କହେଲା। ବୋଇଲେ ମୋର୍ 1,02,000 ସବସ୍କ୍ରାଇବର୍ ଅଛନ୍। ଆପଣମାନେ ବି ଦେଖିପାରବେ, 1,02,000 ସବସ୍କ୍ରାଇବର୍ ଅଛନ୍। ମୁଇଁ ଭିଡ଼ିଓ ଛାଡ଼ିଛେଁ 1200ଟା। ସେ ମତେ କହେଲା, ତମେ 1200 ଭିଡ଼ିଓ ଛାଡ଼ିଛ, ଆଉ ସରି, 1200 ସବସ୍କ୍ରାଇବର୍ ତମର୍ ଅଛନ୍ କହେଲା। ବୋଇଲେ ସେ ଯଦି ଲାଖେକେ ଯଦି ହଜାରେ ବୋଲୁଛେ, ଲାଖେ ସବସ୍କ୍ରାଇବର୍, 1,02,000 ସବସ୍କ୍ରାଇବର୍ ମୋର୍ ଅଛନ୍, ବୋଇଲେ ଲାଖେକେ ଯଦି 1200 ସବସ୍କ୍ରାଇବର୍ ଅଛନ୍ ବୋଲୁଛେ, ବୋଇଲେ ସେ ୟୁଟ୍ୟୁବର୍ ନେ, ମାନେ ୟୁଟ୍ୟୁବ୍ ଚ୍ୟାନେଲ୍ରୁ ଫୋନ୍ କରିଛେ ବୋଲି ମତେ ଡାଉଟ୍ ଫିଲ୍ ହେଲା ସେ ଜାଗାରେ। ତ ମୁଇଁ ସେ ଜାଗାରୁ ମୋବାଇଲ୍କେ ସାଙ୍ଗେ ସାଙ୍ଗେ ରେକର୍ଡ଼ କଲି। ରେକର୍ଡ଼ କଲି କି ମୋର୍ ମୋବାଇଲ୍ ଏନ୍ତା ରେକର୍ଡ଼ କଲେ କି ରେକର୍ଡ଼ ବୋଲିକିରି କହେସି। ଯେନ୍ତା ରେକର୍ଡ଼ିଂ ବୋଲିକିରି କହେଲା କି କିନି, ସେ କଲ୍ କାଟିଦେଲା ଆର୍ ସୁଇଚ୍ ଅଫ୍ କରିଦେଲା। ମୋର୍ ଆଡ଼ୁ ତିନି ଥର ଟ୍ରାଏ କଲିନ, ତାର୍ ନିକେ ଫୋନ୍ ନାଇଁ ଲାଗ୍ବାର୍। ତ ଦେଖିପାରୁଥିବେ ତାର୍ ଡିଟେଲ୍ସ, ତାର୍ ନାଁ ଗାଁ ଇଟା ସବୁ ଅଛେ ଟୋଟାଲ୍। ଆଉ ଇ ବ୍ୟକ୍ତି ଏ, ଇ ନମ୍ବରରେ ମତେ ଫୋନ୍ କରିଥିଲା। ଆଉ ଇ ବ୍ୟକ୍ତି ଯାହାକେ ବି ଫୋନ୍ କରବା, ଆପଣମାନେ ସେଥିର୍ଲାଗି ବୋଲିକରି ଇ ନମ୍ବର ଯଦି ଯାହା ନିକେ ବି ଫୋନ୍ ଆସ୍ଲା, ଆପଣମାନେ ସଚେତନ ହେବେ। ଆଉ ଭିଡ଼ିଓକେ ସେୟାର ବି କରୁନ୍ ଯେ କିନି, ନହେଲେ ଫସିଯିବେ ପୁରା, ପୁରା ଚ୍ୟାନେଲ୍ ପୁରା ହ୍ୟାକ୍ ହେଇକରି ଅଛେ। ଏତ୍କି ମେହନତ ପାନି ପୁରା ବୃଥା ହେଇଯିବା ପୁରା, ଯେନ୍ଟା କି ହେ ନମ୍ବର ବୋଲିକରି ନାଇଁ, ଆଉ ବି ଅନ୍ୟାନ୍ୟ ନମ୍ବରରେ ଏବେ ଲୋକ୍ ନୂଆ ନୂଆ ଟେକ୍ନିକ୍, ନୂଆ ନୂଆ ପ୍ଲାନ୍ ୟୁଜ୍ କରୁଛନ୍, ଯେନ୍ଟା କି ଘରେ ବସିକରି ପଇସା କମାବାର୍ ଲାଗି ଚାହୁଁଛନ୍। କାହାର ଗୁଟେ ଫୋନ୍ ଫାନ୍ କରିଦେଲେ, ଚ୍ୟାନେଲ୍ ମାଧ୍ୟମରେ ନାଁ ଧରିଦେଲେ, ଏହା ତ ବହୁତ ପ୍ରକାର ଠକେଇ ଚାଲଲାନ ନା। ବୋଇଲେ କେନ୍ତା କରି ଫୋନ୍ ଫାନ୍ରେ ସେଟିଂ କରିକରି ହେଲୋ କରିଦେଲେ, ଯଦି ଆମେ ଗୁଟେ ପାସୱାର୍ଡ଼ଟେ ଦେଇଥିମା, ସେମାନେ ଯେନ୍ ପାସୱାର୍ଡ଼ ବତାବେ, ସେଟାକେ ଯଦି ଦେଇଦେଲା ଆମେ ବୋଇଲେ ସାଙ୍ଗେ ସାଙ୍ଗେ ତାକର୍ ନିକେ ଆମର୍ ଚ୍ୟାନେଲ୍ଟା ଉଡ଼ିଯିବା, ପଲେଇଯିବା, ହ୍ୟାକ୍ ହେଇଯିବା। ବୋଇଲେ କିନି ପୁରାପୁରି ଦେଖୁନ୍, ପୁରା ଭାବଲେ ଗୁଟେ କେନ୍ତା ଲାଗୁଛେ, ଏତ୍କି ମେହନତ ପୁରା ସବୁ ବେକାର ହେଇଯିତା। ଗାଁ ଗହଲିରେ ଯେନ୍ ଭାଇମାନେ ଅଛନ୍, ସେମାନକେ ବେଶୀ କରି ବେଡ଼ା ବନାବାର୍ ଲାଗି ସେମାନେ ଚାହୁଁଛନ୍। ଯେନ୍ ମାନେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛନ୍, ବିଲକୁଲ ତାର୍ ମାନେ କିନି, ମାନେ ନାଇଁ ଜାନିଥିବେ ୟୁଟ୍ୟୁବ୍ ବାବଦରେ ବୋଇଲେ କାହାକେ ପଚରାବେ, କେନ୍ ପାଖେ ଆଖେ ଯଦି ୟୁଟ୍ୟୁବର୍ ଭାଇମାନେ ଅଛନ୍, ତାଙ୍କୁ ଫୋନ୍ ଫାନ୍ କରିକରି ପଚରାବେ। ଆଉ ସଡନ୍ରୁ ବି ଆପଣକେ ଯେନ୍ସି ବି ଇମେଲ୍ ଆଇଡିରୁ ମେସେଜ୍ ଆଲା କି ସାଧା ମେସେଜ୍, ଯାହା ବି ମେସେଜ୍ ଆଲା, ଆଉ ୟୁଟ୍ୟୁବ୍ରୁ କହୁଛୁଁ, ଆପଣଙ୍କର ଏନ୍ତା ହେଇଯିବା, ଚ୍ୟାନେଲ୍ ପ୍ରମୋଟ୍ କରିଦେମୁ, ମନିଟାଇଜ୍ କରିଦେମୁ, ଇଟା କରିଦେମୁ, ସେଟା କରିଦେମୁ, ଆପଣ ଇଥି ଗୁଟେ ଲିଙ୍କଟେ ଯାଇଛେ, ଓକେ କରିଦଉନ୍, ଆଉ ଇଟାକେ କ୍ଲିକ୍ କରିଦଉନ୍, ଆର୍ ହେନ ଆମେ ଗୁଟେ ଅଙ୍କଟେ କହୁଛୁଁ, ବସେଇ ଦଉନ୍ ବେଲେ ଟୋଟାଲି ନାଇଁ ବସାବେ, ପୁରା ଫସିଯିବେ, ପୁରା ଚ୍ୟାନେଲ୍ ପୁରା ଉଡ଼ିଯିବା, ବୁଝଲେ କି ନି? ତ ଇ ଭିଡ଼ିଓକେ ପୁରା ଯେତେ ଜଲ୍ଦି ପାରୁଛନ୍ ସେୟାର କରୁନ୍, ନାହେଲେ ପୁରା ବହୁତ ଅସୁବିଧା ହେବା ମୋର୍ ଭାଇମାନକେ। ମୁଇଁ ଯେନ୍ଟା କି ୟୁଟ୍ୟୁବ୍ ମେହନତ କାଣା ମୁଇଁ ଜାନିଛେଁ, ଆପଣମାନେ ବି ଜାନିଛନ୍ ମତେ, ସେଥିର୍ଲାଗି ବୋଲି ମତେ ପୁରା ବାଧଲା ପୁରା। ଏଛେନ୍ ସାଙ୍ଗେ ସାଙ୍ଗେ ଭିଡ଼ିଓଟେ ବନାବାର ଜରୁରୀ ଭାବଲି, ଆଉ ସାଙ୍ଗେ ସାଙ୍ଗେ ଭିଡ଼ିଓଟେ ଏବେ କ୍ଲିକ୍ କରିଛେଁ, ଏଟା ବନେଇଛେଁ, ଆପଣମାନଙ୍କର ପାଖକେ ପହଞ୍ଚଉଛେଁ। ଆଉ ସେ ବ୍ୟକ୍ତିକେ ଦେଖୁନ୍, ତାର୍ ଫଟୋ ବି ଦିଆହେଇଛେ, ସେଟା ଅରିଜିନାଲ୍ କି ଡୁପ୍ଲିକେଟ୍ ମୁଇଁ କହି ନାଇଁ ପାରେ। ତାର୍ ଟ୍ରୁ କଲର୍ରେ ଇଟା ହିଁ ଶୋ କରୁଛେ, ଦେଖିପାରୁଥିବେ ଯେନ୍ ଟ୍ରୁ କଲର୍ରେ ଇଟା ଶୋ କରୁଛେ। ଆଉ ତାର୍ କଲ୍ ରେକର୍ଡ଼ ଯେନ୍ତା କ୍ଲିକ୍ କଲି କି ସେ କାଟିଦେଲା, ସେ ମୋର୍ ଚ୍ୟାନେଲ୍କେ ଉଡ଼ାବାର୍ ଲାଗି ଚାହୁଁଥିଲା। ୟୁଟ୍ୟୁବ୍ ଚ୍ୟାନେଲ୍ରୁ ହିଁ ଫୋନ୍ ନାଇଁ ଆସେ, ବୁଝଲେ କି ନି? ୟୁଟ୍ୟୁବ୍ ଚ୍ୟାନେଲ୍ରୁ ବିଲକୁଲ ଫୋନ୍ ନାଇଁ ଆସେ। ଆପଣ ନାଇଁ ଭାବୁନ୍ କି ୟୁଟ୍ୟୁବ୍ ଚ୍ୟାନେଲ୍ରୁ ଫୋନ୍ ଆଏସି ବୋଲିକରି, ୟୁଟ୍ୟୁବ୍ ଚ୍ୟାନେଲ୍ରୁ ଫୋନ୍ ନାଇଁ ଆସେ। ଇମେଲ୍ରେ ସେ ମେସେଜ୍ ପଠେଇଛେ, ଆଉ ସେ ଇମେଲ୍ରେ ମୁଇଁ ଓପନ୍ କରିଥିଲେ କି ନି, ପୁରା ମୋର୍ ଚ୍ୟାନେଲ୍ ଏବେ ହ୍ୟାକ୍ ହେଇଥିତା। ତ ଠିକ୍ ଅଛେ, ଆପଣମାନେ ଦେଖୁନ୍, ଯେନ୍ ଭାଇମାନେ ୟୁଟ୍ୟୁବ୍, ଇନଷ୍ଟାଗ୍ରାମ, ଫେସବୁକ୍ ଯାହା ବି ଖୁଲିଛନ୍, ଯେନ୍ତି ବି ଆପଣଙ୍କୁ ପାସୱାର୍ଡ଼ ମାଗଲେ ନାଇଁ ଦେବେ, ନାହେଲେ ହ୍ୟାକ୍ ହେବାର ସମ୍ଭାବନା ଅଛେ। ତ ଠିକ୍ ଅଛେ, ଭିଡ଼ିଓକେ ସେୟାର କରୁନ୍, ଯେନ୍ତା କି ନୂଆ ନୂଆ ଭାଇମାନେ, ୟୁଟ୍ୟୁବର ଭାଇମାନେ ଜାନିପାରବେ। ଆଉ ଯେନ୍ ଆଜ୍ଞା ପୁରୁଣା ଆଜ୍ଞାମାନେ ବି ଅଛନ୍, ବେଶୀ କରି ଟାର୍ଗେଟ୍ କରାଯାଏସି ଯାହାର 50-60 ହଜାରରୁ ଉପରେ, 20 ହଜାରରୁ ଉପରେ, ଲାଖେ ଉପରେ ଯେତେବେଲେ ସବସ୍କ୍ରାଇବର ହେବା, ହେମାନେ ହେତେବେଲେ ହେତାକେ ଟାର୍ଗେଟ୍ କରସନ୍, ବୁଝଲେ କି ନାଇଁ? ଏବେ ମୋର୍ ଲାଖେ ଉପରେ ତ ହେଲା ନା, ହେଥିର୍ ଲାଗି ଟାର୍ଗେଟ୍ ତାର୍ ହେଇଥିବା କିଏ ଗୁଟେ ଯେ। ଆଉ ସେଟା ସେମାନେ ଅଫିସ୍ ଖୁଲିକରି ବସିଛନ୍ ସେନ। ସେନ ଯାହାକେ ବି ଫୋନ୍ ଗୁଟେ ମାରିଦେଲେ ବେଲେ କିନି, ଆମେ ବି 10 ଟଙ୍କା ଯଦି ମାରଲା, ଯାହାନିକେ ବି ଫୋନ୍ ଲାଗ୍ବା, ବୁଝଲେ କିନି? ଆଉ ହେନ୍ତେ ବି ଆମର୍ ନମ୍ବର ମାନେ ସବୁବେଲେ ଆଭେଲେବୁଲ୍ ରହୁଛେ ପ୍ରାୟ ଜାଗାରେ, ବେଲେ ସେମାନେ କଲ୍ କରିକିରି ଠକବାର୍ ଲାଗି ଚାହୁଁଛନ୍। ଆଉ ବିଲକୁଲ ତ ଟୋଟାଲି ହିଁ ଦେବେ ନାଇଁ ପୁରା। ଇମେଲ୍ ଆଇଡି, ଆପଣଙ୍କର ପାସୱାର୍ଡ଼ କିଛି ଯାହା ବି ମାଗଲେ ସେମାନେ ଦେବେ ନାଇଁ। ସେନ କ୍ଲିକ୍ କରୁନ୍ ଚାରଟା ଚାର ମତେ ବେଲେ, ମୁଇଁ ଚାରଟା ଚାର ଯଦି ଦବେଇ ଦେଇଥିତି, ପୁରା ଇଏ ହେଇଥିତା, ବୁଝଲେ? ତ ଠିକ୍ ଅଛେ, ଏନ୍ତା ଥିଲା ଏଇ ଭିଡ଼ିଓଟା, ସେୟାର କରବେ ଯେନ୍ତା କି ଭାଇମାନେ ଜାନିପାରବେ।